सबको। आज हम अपने खून से धोएंगे तेरे चरण। माँ, तुझे सलाम। देह शिवा पर मोही है, शुभ कर्मन ते कबहूँ न टरो। देह शिवा पर मोही है, शुभ कर्मन ते कबहूँ न टरो। न डरो अरि सों जब जाई लरो, निश्चय करि अपनी जीत करो, जीत करो, जीत करो। भारत माता की जय, वंदे मातरम। ଜୟ ମା ସମଲେଇ। ସବକୁ ମୋର୍ ଗୁର୍ ଦୁଇଟେ ଜୁହାର ଆଉ ଗୁରୁକୁଲ ସମ୍ବଲପୁରୀକେ ସ୍ୱାଗତ। ବିଏସ୍ଏଫ୍ ତରଫରୁ ଫେର୍ ଚାକରି, ହେଡ୍ କନେଷ୍ଟବଲର ଚାକରି ପଲେଇ ଆସ୍ଲାନ। ତାର୍ ଡିଟେଲ୍ ନୋଟିଫିକେସନ୍ ଦେଖମା। ଫ୍ରି ଜବ୍ ଆଲର୍ଟ ସର୍ଚ୍ଚ କରବେ କିମ୍ବା ଡାଇରେକ୍ଟ ବିଏସ୍ଏଫ୍ ରେଜିଷ୍ଟ୍ରେସନ୍ ଲେଖିକରି ବି ଅନଲାଇନ୍ କରିପାରବେ, ସେଟା ଦେଖମା। ଟିକେ ସ୍କ୍ରୋଲ୍ କରବେ, ଏଠାନେ ସବୁ ପ୍ରକାର ଜବ୍ ନୋଟିଫିକେସନ୍ ହେସି। ଦେଖୁନ୍, ଇଟା BSF head constable notification form ପଲେଇ ଆସିଛେ। ଇନକେ ଯଦି କ୍ଲିକ୍ କର୍ମା ଆମେ, ଇନକେ ଯଦି କ୍ଲିକ୍ କର୍ମା ବେଲେ ଇନୁ ଏଡ୍ଟେ ଆଇବା, ଏଡ୍କେ କ୍ଲୋଜ୍ କରବେ। କ୍ଲୋଜ୍ କଲେ ଫେର୍ ସ୍କ୍ରୋଲ୍ କରବେ, ବିଏସ୍ଏଫ୍। ଦେଖୁନ୍, 1121ଟା ପୋଷ୍ଟ ଆସିଛେ ହେଡ୍ କନେଷ୍ଟବଲର। ତାର୍ ଏଠାନେ ନୋଟିଫିକେସନ୍ ଦେଖମା କାଣା କାଣା ଆଇଛି। ଚାଲୁନ୍ ସ୍କ୍ରୋଲ୍ କର୍ମା। ଦେଖୁନ୍, 100 ଟଙ୍କା ଲାଗ୍ବା ଆମର୍ ବାକି UR, OBC ଆଉ EWS ବାଲକର୍ ଲାଗି, ଆଉ SC, ST department female ମାନକର୍ ଲାଗି କିଛି ପଇସା ନାଇଁ ଲାଗି। ଲାଷ୍ଟ ଡେଟ୍ ଦେଖୁନ୍, 23 ତାରିଖ ତକ୍ ଲାଷ୍ଟ ଡେଟ୍ ଅଛି। 24 ନୁ ଅନଲାଇନ୍ ଷ୍ଟାର୍ଟ ହେଲାନ। ଇଟା ଅଛି ଆମର୍ ଏଜ୍ କ୍ରାଇଟେରିଆ। UR ଆଉ EWS ଲାଗି 18ରୁ 25, OBC ମାନକର୍ ଲାଗି 18ରୁ 28, ସରି, 18ରୁ 28, ଆଉ SC, ST ମାନକର୍ ଲାଗି 18ରୁ 30। ତାପରେ ସ୍କ୍ରୋଲ୍ କର୍ମା, ଆମର୍ କ୍ୱାଲିଫିକେସନ୍ କାଣା ଏ? 10th with ITI, +2 କରିଥିବାର କଥା। ସାଲାରୀ ଦେଖୁନ୍, ସାଲାରୀ ବହୁତ ବଢ଼ିଆ ଅଛି, 25,000ରୁ 81,100 ପର୍ଯ୍ୟନ୍ତ ଯିବା। ଆଉ ଇହାଛିନ୍ ନୋଟିଫିକେସନ୍ ତାର୍ ଲିଙ୍କ୍ ପାଇବାର୍ ଲାଗି ଇନକେ କ୍ଲିକ୍ କରବେ, ତାପରେ ଅଫିସିଆଲ୍ ୱେବସାଇଟ୍ ଯିବାର୍ ଲାଗି ଇନକେ କ୍ଲିକ୍ କରିପାରବେ। ତାପରେ ଆଉ ଟିକେ ସ୍କ୍ରୋଲ୍ କର୍ମା, କାଣା ଦେଖମା, ଇଟା ଏତ୍କି ତାର୍ ଡିଟେଲ୍। ଇହାଛିନି କେନ୍ଥେ କରି ଆପଣମାନେ ଇଟା ଦେଖୁନ୍, ଫେର୍ କ୍ରାଇଟେରିଆ ପୁରା ଦେଇଛେ ଅନଲାଇନ୍, ଏଟା ଯେନ୍ଟା ଇମ୍ପୋର୍ଟାଣ୍ଟ, କେନ୍ଥେ କରି ଅନଲାଇନ୍ ଇଟା ରେଜିଷ୍ଟ୍ରେସନ୍ କରବେ, ସେଟା କ୍ଲିକ୍ କର୍ମା। ଏଠାନେ ନୂଆ ଟ୍ୟାବ୍ଟେ ଓପନ୍ କରବେ, ଆଉ ଏଠାନେ ବିଏସ୍ଏଫ୍ ରେଜିଷ୍ଟ୍ରେସନ୍ ଲେଖିଦେବେ, ବିଏସ୍ଏଫ୍ ରିକ୍ରୁଟମେଣ୍ଟ, ଏନ୍ତା ବିଏସ୍ଏଫ୍ ରିକ୍ରୁଟମେଣ୍ଟ ଲେଖିଦେବେ, କ୍ଲିକ୍ କରବେ। ତାପରେ ତଲକେ ଯିବେ ବେଲେ ଇଟା ତ ତଲେ ଏଠାନେ କ୍ଲିକ୍ କରିପାରୁନ୍ କିମ୍ବା direct registration with new candidate ନିକେ କ୍ଲିକ୍ କରବେ। ଇ ନ୍ୟୁ କ୍ୟାଣ୍ଡିଡେଟ୍ ଠାନେ କ୍ଲିକ୍ କରବେ, ଆପଣ ନିଜର ମୋବାଇଲରେ ବି କରିପାରବେ। ଇନୁ ପୁରା ଡିଟେଲ୍ ପଲେଇ ଆସ୍ଲା। ଦେଖୁନ୍, ଇନୁ କ୍ୟାଣ୍ଡିଡେଟ୍ର ନାଁ, ଆଗକେ ଆଗକେ process, mobile number, email ID, ତାପରେ ଜେନେରେଟ୍ OTP ହେବା। OTP ଦେଇକରି ଆପଣମାନେ ଏଠାନେ ରେଜିଷ୍ଟ୍ରେସନ୍ କରିପାରବେ ଆଉ ଇ ଜବ୍ଟା ଆପ୍ଲାଏ କରିପାରବେ। ଇଟା ଗୋଟେ ଛୋଟ ଭିଡ଼ିଓଟେ ଥିଲା ଜବ୍ ନୋଟିସ୍ ଲାଗି। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ଚ୍ୟାନେଲ୍ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। Thank you, ଧନ୍ୟବାଦ, ଜୟ ମା ସମଲେଇ।